ବିହା ପରେ ମା ମାନେ ଘଣ୍ଟା ଘଣ୍ଟା କଥା ହେଇକିରି ଝିଅର ସାଙ୍ଗେ, ଜୋଇଁ ଆରୁ ବହୁର ଭିତରେ, ଜୋଇଁ ଆରୁ ଝିଅର ଭିତରେ ଦୂରତା ସୃଷ୍ଟି କରୁଛନ୍ ଆଜିକାଲି ଅନେକ ଜାଗାରେ। ଅନେକ ଜାଗାରେ ମତାନ୍ତରର କାରଣ ହଉଛେ ଝିଅର ମା, ଇଟା ମନେ ରଖିଥାଉନ୍। କାର୍ ନେ କଥା ହଉଛୁ? ମୋର୍ ମା ନେ। ବେଲ୍ ବୁଡ଼ଲେ କାର୍ ନେ କଥା ହଉଛୁ? ମୋର୍ ମା, ମୋର୍ ମା, ଘଣ୍ଟା ଘଣ୍ଟା। ଘଣ୍ଟା ଘଣ୍ଟା ତୋର୍ ମା ଯଦି ଏତେ ଶିଖଉଛେ ତତେ, ଆଗରୁ କାଁ ହେଲା ନି ଶିଖାଲା? ହଇ। ଯେନ୍ ମାନେ ନିଜର ଝିଅକୁ ଭଲ ପାଉଛନ୍, ଘରେ ବି କାମ ଟିକେ ଟିକେ କରନ୍ ତାହାକୁ। ହଁ, ମୋର୍ ଝିଅ ବୁଆ ଶାଶୁ ଘରେ ଗଲେ ଖଟବା ନ, ଇନେ ଆରାମ ସେ ଥଉ ବୋଲିକରି ଯେନ୍ନେ ଭାବୁଛନ୍, ଇନେ ଆରାମ ସେ ଅଛେ ବୋଲିକରି, ଯେତେବେଲେ ଶାଶୁ ଘରକେ ଯିବା, 5 ବଜାରୁ ଉଠବାକେ ପଡ଼ବା, 15 ଲୋକକୁ ରାନ୍ଧବାକେ ଯଦି ପଡୁଛେ ବେଲେ ମା ଗୋ ନି ରହିପାରେ ବଲବା। ଆଗୁନୁ ଅଭ୍ୟାସ ତାର ନାଇଁ ନା, 10 ବଜାକେ ଉଠବାର ଅଭ୍ୟାସ ଥିବା, ରାନ୍ଧବାର ଅଭ୍ୟାସ ନାଇଁ ଥାଏ, ତାକେ ଭିଡ଼ ହେବା କି ନାଇଁ ହୁଏ? ହଁ, ବେଲେ ମା ମାନେ ଝିଅ ମାନଙ୍କୁ ଟିକେ ଟିକେ କାମ କରବାକେ ଆପଣ ମାନେ କରୁନ୍ ଘରେ।